ଗୁଡ୍ ମର୍ଣ୍ଣିଂ, ଫେର୍ ଥରେ ସ୍ୱାଗତ ମୋର୍ ମିନି ବ୍ଲଗ୍‌କେ। ମିନି ବ୍ଲଗ୍ ନି ତ, କୁହୁଡ଼ି ବ୍ଲଗ୍‌କେ। ବେଟା, କାଏଲ୍ ଗୁଟେ ବ୍ଲଗ୍‌ରେ ଦେଇଥିଲି ଆପଣଙ୍କୁ, କୁହୁଡ଼ି ଦେଖାଇଥିଲି, ଆଜିର୍ ଗୁଟେ ବ୍ଲଗ୍‌ରେ ଦେଖ, କୁହୁଡ଼ି ଦେଖ। ବେଟା, ସକାଲୁ ଘରୁ ବାହାରୁଛେଁ କି ନି ବାହାରବାର୍, 6:30 ହେଇଛେ, ଫେର୍ ବି ଦେଖ, କୁହୁଡ଼ି ଦେଖ। ମୋର୍ ପଛଆଡ଼କେ ଦେଖ, ଧୀରେ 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 କରି କରି ମାନେ ହ୍ୱାଇଟ୍ ହେତେଲ୍ ଯାଉଛେ। ଆଉ କିନ୍ଦ୍ରି ଦଉଛେ ଟିକେ ବାକିରେ ଦେଖ, ସକାଲ ହେଇଛେ। ଏ ଦେଖ କୁହୁଡ଼ି। ଆଜିକା ବୁଧବାର ଦିନେ, ଆଜି ହଉଛେ 19 ତାରିଖ। ଆଉ କାଲି ବି ତୁମକୁ ଦେଖେଇଥିଲି ଗୁଟେ କୁହୁଡ଼ିଟେ, ଯେ ଗୁଟେ ଗାରଟେ ହେଇଥିଲା, ମାନେ ଏମୁଡ଼ ସେମୁଡ଼ ଗୁଟେ ରକେଟ୍‌ଟେ ଯାଇଛେ ଭଲିଆ ଦେଖା ଯାଇଥିଲା। କିନ୍ତୁ ଆଜିର୍ କୁହୁଡ଼ିରେ ପୁରା କିଛି ରାସ୍ତା ହିଁ ନାଇଁ ଦିଖବାର୍। ମୁଇଁ ତ ଚାଲୁଛେଁ ଯେ ଦିଖବାର୍ ନାଇଁ ଭଲ୍ କରି। ପଛଆଡ଼େ ଜଣେ ଆସୁଛନ୍, କିନ୍ତୁ କେହି ବି ଆସୁଥିଲେ ବି ନାଇଁ ଦିଖେ। ହେଥିର୍ ଲାଗି କହୁଛେଁ, ଆଜି ଡିସେମ୍ବର ମାସ୍ ଲାଷ୍ଟ ଆଉ ଜାନୁଆରୀକେ ଫାଷ୍ଟ ଆଡ଼େ ଏନ୍ତା କୁହୁଡ଼ି ମାନେ ଆସି ନାଇଁ, ମାନେ ଆଶ୍ଚର୍ଯ୍ୟ ହେଇଯିବ। ଆଉ ଇ କୁହୁଡ଼ିରେ ଯେନ୍ କିସ୍ମେ ଥଣ୍ଡା ଲାଗ୍ସି, ମୁଡ଼୍ ପୁରା ଢାପିଥିବାର୍ କଥା, କାନ୍ ପୁରା ଢାପିଥିବାର୍ କଥା, ତାହେଲେ ଯାଇକି ନ। ଆଉ ହେଥିର୍ କୁହୁଡ଼ି ପବନ ଢୁକଲେ ପକ୍କା ଥଣ୍ଡା ହେବାର୍ ଫୁଲ୍ ଚାନ୍ସ ଥିସି। ତ ଏ ଦେଖୁନ୍, ଇ ସାଇଡ଼୍‌କେ ଦେଖୁନ୍, ପୁରା ହ୍ୱାଇଟ୍ ଦିଶୁଛେ। ମୋର୍ ମୁହୁଁନୁ ବି କୁହୁଲା ବାହାରୁଛେ। ତ ଇ ଜିନିଷଟା ଆପଣଙ୍କର୍ ଗାଁ ଥି ଯଦି କେଭେ ସକାଲେ ସକାଲେ ହେଇଛେ ବୋଇଲେ କମେଣ୍ଟ କରି କହେବେ। ଇଟା ଆମର୍ ଗାଁ ଥି ହେଇଛେ, ବହୁତ ବଢ଼ିଆ ଦିଶୁଛେ, ପୁରା ହ୍ୱାଇଟ୍ ଦିଶୁଛେ, କିନ୍ତୁ ମଜା ବି ଲାଗୁଛେ, କିନ୍ତୁ କିଛି ନାଇଁ ଦିଶବାର୍। ତ ହେଥିର୍ ଲାଗି ଖୁସ୍ ଲାଗିକରି ଗୁଟେ ଇ କୁହୁଡ଼ି ବାଲା ଭିଡ଼ିଓଟେ ଆପଣମାନଙ୍କର୍ ନିକେ ପହଞ୍ଚେଇଛେଁ, ବନେଇଛେଁ। ଏଇଦି ଦେଖୁନ୍, ୱାହ, ଏ ମା ୟାର, ପାଗଲ୍ ହେଇଯିବୁ ରେ, ପୁରା ହ୍ୱାଇଟ୍ ସାଇଡ଼୍ ସବୁଆଡ଼େ। ଏଖେନ୍ ଦେଖ, ପାଖେ ଜଣେ ଗଲା ବୋଲିକିରି ଦେଖି ପାରଲି, ଆଉଛନ୍ ବୋଲିକିରି। ପଛାଡ଼େ ଆଉଥିଲେ ମୁଇଁ ନାଇଁ ଜାନି, ଭିଡ଼ିଓ ବନଉଥିଲି। କିନ୍ତୁ ଯେ ଆଲା ଦିନ କିଏ ଗୁଟେ ବକୁଛେ ବୋଲୁଥିବ, ଆଉଥିବ ନା ହୋ, କିଏ ଗୁଟେ ରଡ଼ୁଛେ ବୋଲୁଥିଲୁ କେଁ? ସେ ବି ପୁରା ସକାଲୁ ଆଏସନ୍। ଇଟା ସୁଲପାଲି କଟା ଯାଉଛୁ ଆମେ, ଇଟା ଆମର୍ ଡେଲି ଯାଏସୁଁ। ଗାଁ ତ କମେଣ୍ଟ କରିକିରି କହିଦେବ, ମୁଇଁ ଜାନିଛେଁ। ସୁଲପାଲି କଟା ନାଁ ଧରଲେ ଜାନି ପକାବ। ତ ଆଶା କରୁଛେଁ, ଆଶା କାଣା କରମି ବେ, ଭିଡ଼ିଓକେ ଦେଖ। ହଁ, ଏନ୍ତା କୁହୁଡ଼ି ଫାଷ୍ଟ ବହୁତ ବଢ଼ିଆ କୁହୁଡ଼ି ଅଛେ ରେ, କିନ୍ତୁ ବହୁତ ଗଜବ ଦିଶୁଛେ। କାଲି ଗୁଟେ ଯେନ୍ ଦେଖେଇଥିଲି, ପୁରା ଗୁଟେ ହାତୀ ଧରସା ବାଗିର୍ ଗୁଟେ ରାସ୍ତା ଥିଲା, ହେଇ ଜାଗାକେ ଫେର୍ ଦେଖାମି ଏଛେନ୍ ଦେଖ, ହେଇ ଜାଗାକେ ଫେର୍ ଦେଖଉଛେ ଦେଖ, ଏ ଦେଖ, କିନ୍ଦ୍ରି ଦେଲି ଦେଖ, ହେ ଦେଖ, ହେଇ ଜାଗାକେ ଦେଖ, ବେଟା କେନ୍ତା ଦିଖୁଛେ। ପୁରା ହ୍ୱାଇଟ୍ ଅଛେ, ପୁରା କେତନି କେତେ ହ୍ୱାଇଟ୍ ଅଛେ, ପୁରା ପାଗଲ୍ ହେଇଯିବ। ହେ ଦେଖ, ଆଉ ଗୁଟେ ଜାଗା ଦେଖୁଛେଁ, ଇ ଜାଗାକେ କିନ୍ଦ୍ରି କରି ଦେଖୁଛେଁ। ସେ ଦେଖ, ଇ ଜାଗା ବି ପୁରା ହ୍ୱାଇଟ୍ ଦିଖୁଛେ, ହେ ଜାଗା ପୁରା ହ୍ୱାଇଟ୍। କୁହୁଡ଼ି ଦେଖ, ଇ ଏରିଆଟା ଏତେ ଜୋରରେ କୁହୁଡ଼ି ହେଇଛେ ଯେ କୁହୁଡ଼ୁ କୁହୁଡ଼ୁ ହେଇଯାଇଛେ ପୁରା କୁହୁଡ଼ି। କୁହୁଡ଼ି ଖାପିଛେ ନା କହି ସକେ। ଇଟା ସେ କୁହୁଡ଼ି ଏ। ଏଖେନ୍ ଇ ରାସ୍ତା ଥି ଏଛେନ୍କେ ଗାଡ଼ି ମଟର ଆଇଲେ ବି ପୁରା ବହୁତ ଡର୍ ଏ। କାଁ କରି କହ ତ, କିଛି ନାଇଁ ଦିଖେ, ଦୁର୍ଘଟଣା ହେବାର୍ ଫୁଲ୍ ଚାନ୍ସ ଥିସି। ତ ସେଥିର୍ ଲାଗି ମୁଇଁ ଆପଣମାନଙ୍କୁ ଦେଖୁନ୍ ଦେଖେଇଦେଲି, ମୁଇଁ ପୁହଞ୍ଚି ଆଇଲିନ, ପୁରା ପୁରି ବନ୍ଧକେ ପଲେଇ ଆଇଲିନ, କିନ୍ତୁ ହେ ବନ୍ଧ ବି ନାଇଁ ଦିଶବାର୍। ମୋର୍ ପଛ୍ କରି ଦେଖୁଛେଁ, ଦେଖୁନ୍, କେନ୍ ଆଡ଼େ ସୂର୍ଯ୍ୟ ଉଦୟ ହଉଛେ ଯେ ବି ନାଇଁ ଦିଖେ। ତାର୍ ମାନେ ଏତେ ଜୋରରେ କୁହୁଡ଼ି କାକର ହେଇଯାଇଛେ ଯେ। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ମୁଇଁ ଭଲ୍ ଭାବରେ ଦେଖେଇ ଦଉଛେଁ। ଏ ଦେଖୁନ୍, ଇ ଜାଗାକେ ବି ଦେଖୁନ୍, ଇ ଜାଗାକେ ବି ଦେଖୁନ୍, ପୁରା ପୁରି କୁହୁଡ଼ି ଖାପି ଦେଇଛେ। ତ ଆଗକେ ବି ଦେଖଉଛେଁ ରହ। ମୁଇଁ ଚାହୁଁଛେଁ ଆପଣମାନେ କୁହୁଡ଼ିକେ ଦେଖୁନ୍। ମୁଇଁ ଦେଖୁନ୍ ଷ୍ଟପ୍‌ରେ ମାରିଛେଁ, ଷ୍ଟପ୍ କରି ଦେଖଉଛେଁ ମୋର୍ ମୁଡ଼୍ ଉପରକେ। ଏତେ ଜୋରରେ କୁହୁଡ଼ି ଖାପିଛେ ଯେ ପୁରା ଦେଖ ହ୍ୱାଇଟ୍ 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 ହେଇଯାଉଛେ। ହଁ, ହେଟା ଦେଖ ଟିକେ ଲାଇଟ୍ ଲେଖେ ଦିଶୁଛେ, ମାନେ ସୂର୍ଯ୍ୟ ଉଦୟ ହଉଛେ। ତ ଇଟା ସେ ବନ୍ଧକେ ଦେଖ, ଯେନ୍ ଜାଗାକେ ଆମେ କାଠି କରି ଯାଏସୁଁ। Wow, this is beautiful area for, ହେ ଦେଖ, ଇଟା ସେ ବନ୍ଧ ହେ, ଇ ଜାଗା ଥି ବନ୍ଧ ଅଛେ। ଇଟା ସେ ବନ୍ଧ ହେ। କୁହୁଡ଼ି ଏତେ ଜୋରରେ ଅଛେ ନା, ତୁମେ ବି ନିଜେ ଆଶ୍ଚର୍ଯ୍ୟ ହେଇଯିବ ପୁରାପୁରି। ତ ଇଟା ବନ୍ଧ ହେ, ଦେଖୁନ୍, ଧୀରେ ଧୀରେ କରି ଇଟା ବନ୍ଧ ଯାଏ ହେ। ଇଟା ସେହେନ ପୁରା ଏମୁଡ଼ ସେମୁଡ଼ ତ ବନ୍ଧ ହେ। ଇଟା ଏଛେନ୍ ଯଦି ଆମେ ହୀରାକୁଦ ଡ୍ୟାମ୍‌କେ ଯିମା କିନି, ହଁ, ଦର୍ଶକ ବନ୍ଧୁ, ଏଛେନ୍ ଯଦି ଆମେ ହୀରାକୁଦ ଡ୍ୟାମ୍ ଉପରେ ଠାଡ଼ ହେମା କିନି, ଏନ୍ତା ଦିଶବା ଯେ କିନି, ହେ ଯେନ୍ ହୀରାକୁଦ ଡ୍ୟାମ୍‌ର ଯେନ୍ ପାଏନ୍ ଅଛେ କିନି, ସେ ପାଏନ୍‌ଟା ପୁରା ଏନ୍ତା ଗ୍ୟାସ୍ ହେଇକିରି ବାହାରବା ଯେ କିନି, ପୁରା ଆକାଶ ସାଙ୍ଗେ ମିଶି ଯାଇଛେ ବଲବ। ପଛାଡ଼େ ଗୁଟେ ଗାଡ଼ିଟେ ଆସୁଛେ, ଦେଖୁଛେ କେଁ କହେବ ତ, ନାଇଁ ଦେଖିପାର। କିନ୍ତୁ ଏଖେନ୍ ଇନ ଜନା ପଡ଼ବା, ସେ ଆକ୍ଚୁଆଲ୍ ଲାଇଟ୍ ଆର୍ ଇଣ୍ଡିକେଟର୍ ଜାଲବାର୍ ଜରୁରୀ ଥିଲା, କିନ୍ତୁ ନାଇଁ ଜାଲବା। ଯେତେବେଲେ ବି ଏନ୍ତା ବହୁତ ଜହର କୁହୁଡ଼ି ହଉଛେ କିନି, ମୁଇଁ ଆପଣମାନଙ୍କୁ ଅନୁରୋଧ କରି କହୁଛେଁ ଯେ ଆପଣମାନେ ପ୍ଲିଜ୍ ଦୟାପୂର୍ବକ ସେଥିରେ ଗୁଟେ ଆମର୍ ଇଣ୍ଡିକେଟର୍ ଜାଲିଦେବ, ଲାଇଟ୍କେ ଜାଲିଦେବ। ଆର୍ ଯେନ୍ ସାଇଡ଼୍ ଥି ଯାଉଥିବ, ସେ ସାଇଡ଼୍ର ଇଣ୍ଡିକେଟର୍କେ ଜାଲବା ଯେ ମାନେ 50 ମିଟର୍ ଦୂରୁ କେହି ଗୁଟେ ଜାନି ପାରବା ଯେ ଗୁଟେ ଲୋକଟେ ଆସୁଛେ ବୋଲିକରି, ଗୁଟେ ମଣିଷଟେ ଗାଡ଼ି ଥି ଆସୁଛେ ବୋଲିକରି। ତ ଇଟା ମୋର୍ କହେବାର୍ ଅନୁରୋଧ ଥିଲା। ତ ଇଟା ସେ ଦେଖୁନ୍ ବନ୍ଦ ଏ, ହେଟା ରାସ୍ତା ଏ, ତଲେ ରୋଡ୍ ଅଛେ, ହେଟା ପିଚୁ ରୋଡ୍, ଉପରେ ଆମେ ଯେନ୍ ଚାଲି ଚାଲି କରି ଯେନ୍ ଯାଏସୁଁ, ଇଟା ସେ ରାସ୍ତା। ହେଟା ପୁରା ବନ୍ଦ ଏ, ପୁରା ସେ ଜାଗା ପୁରା କୁହୁଡ଼ୁ କୁହୁଡ଼ୁ ହେଇଯାଇଛେ। ମତେ ବି ତାର୍ ମାନେ କେନ୍ତା ଇଏ ବି ଲାଗୁଛେ, ମାନେ ପ୍ରେସର୍ ଅଛେ, ହଗା ବି ଲାଗୁଛେ ଗା, ସତ୍ କହବାର୍ ଥି କାଣା ଅଛେ। ଫେର୍ ବି ମୁଇଁ ବିନା ହଗାକେ ଅଟକେଇ ଦେଇକରି ଆପଣମାନଙ୍କର୍ ନିକେ ଭିଡ଼ିଓ ପହୁଞ୍ଚାବାଟା ଗୁଟେ ବହୁତ ବଡ଼ ଆଶ୍ଚର୍ଯ୍ୟ କଥା ଏ। ମାନେ ଇ ଜିନିଷଟା ଆପଣମାନଙ୍କୁ ଦେଖବାର୍କେ ବହୁତ କମ୍ ମାତ୍ରାରେ ମିଲସି କାହାର କାହାର ଗାଁ ଥି। ତ ଇଟେ ଦେଖୁନ୍, ମୁଇଁ ପୁରା ମଝା ଭିତରେ ଅଛେଁ। କୁହୁଡ଼ୁ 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 ଦେଖିଛ ବେଲେ ଗା କମେଣ୍ଟ କରି କହ। ଆର୍ ନାଇଁ ଦେଖି ବେଲେ ଗା କହେବ ଯେ ଇ ଭିଡ଼ିଓକେ ତୁମର୍ ବାକି ମାନଙ୍କର୍ ନିକେ ପଠେଇ ଦେବ। ଦେଖ, ମୁଇଁ ଦେଖ ପୁରା ଟପ୍ କରିଦେଇଛେଁ, ତଲ୍ କରିଦେଇଛେଁ ଦେଖ। ଆର୍ କୁହୁଡ଼ି କେନ୍ତା ଉପରେ ଅଛେ ଦେଖ, ରହ, ଦେଖ। କେନ୍ତା ଉଡୁଛେ କୁହୁଡ଼ି, କେନ୍ତା ପୁରା ଉଡୁଛେ ଦେଖୁଛ ତ? ସୂର୍ଯ୍ୟଟା ଉଦୟ ହଉଛେ। ଇଟା ମୁଇଁ ପୂରୁବ୍ ଆଡ଼େ ମୁହୁଁ କରିଛେଁ, ହେଲା। ଲାଇଟ୍ ଟିକେ ଦେଇଦେସିଁ ଯେ ଚେହେରାଟା ହେଲେ ଦିଶବା ଗା, କୁହୁଡ଼ି ଥି ପୁରା କଡ଼କଡ଼ ହେଇଯାଇଛେ କିନି, କେଁ କର୍ମା କହ। ତ ଦର୍ଶକ ବନ୍ଧୁ, ଇ ଭିଡ଼ିଓଟା ଆପଣମାନଙ୍କର୍ ଲାଗି ଖାସ୍ ମୁଇଁ ପୁରା ଏତେ ଭୋର୍ ସକାଲୁ ଉଠିକରି ମୁଇଁ ବନେଇଛେଁ। ମୁଇଁ ନାଇଁ ଜାନିଥେଁ ଯେ ଏତେ ଜହ କୁହୁଡ଼ିଟା ଆଜି ବି ଗୁଟେ ଢାପି ନେବା ବୋଲିକରି ଢାପି ଦେଇଛେ। ତ କମେଣ୍ଟ କରିକରି କହେବ। ରହେଲି, ନେକ୍ସଟ ଭିଡ଼ିଓରେ, ନେକ୍ସଟ ବ୍ଲଗ୍ରେ ବି ଆପଣମାନଙ୍କୁ ଗୁଟେ ଭଲ୍ ଜିନିଷଟେ ଦେଖାମି। ଇଟା ଗୁଟେ କୁହୁଡ଼ି ବାବଦରେ ଆପଣମାନଙ୍କୁ ଦେଖାଲି, ସତ୍ ଜିନିଷ ବୋଲିକରି। ତ ପ୍ଲିଜ୍ ସବସ୍କ୍ରାଇବ୍ କରିଥିବ, ଲାଇକ୍ କରିଥିବ, କମେଣ୍ଟ କରିଥିବ ଆଉ ଫଲୋଟେ କରବ। ରହେଲି, ଜୁହାର। ଭଲସେ ଥିବେ, କାହାରି ସାଙ୍ଗେ ହିଂସା ଅହଙ୍କାର ନାଇଁ ହେବେ। ଓକେ।